ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଏଜ୍ ହଉଛେ 15 ଅଗଷ୍ଟ, ଆଉ ମୁଇଁ ଆଏଜ୍ ସକାଲୁ ଭିଡିଓ ଷ୍ଟାର୍ଟ ନାଇଁ କରିନ, ମୋର୍ ମୁଡ଼୍ଟା ଦରଦ୍ ଦଉଥିଲା ବେଲେ। ଏଇଟା ସନ୍ଧ୍ୟା 5 ବଜିଆ, ଆମେ ବସିଥିଲୁ, ବହୁତେ ଗରମ ଲାଗୁଥିଲା ବେଲେ ଭିତରେ ପଙ୍ଖା ବି ଭଲ୍ ନାଇଁ ଲାଗ୍ବାର୍ ବେଲେ ବାହାରେ କୁଲର୍ ଲଗେଇକି ଏଇଟା ସଭେ ବସିଥିଲୁ, କଥାବାର୍ତ୍ତା ହଉଥିଲୁ। ବେଲେ ମାହି ଏଇଟା ଭିଡିଓ କରୁଛେ, ସବୁଆଡ଼େ କେତେ ହଲଉଥିସି ଜିନିଷ ସେ ଭିଡିଓ କଲେ। ତ ଚାଲ, ଆମେ କେଁ କେଁ କଥା ହଉଥିଲୁ ଯେ ଟିକେ ଦେଖୁନ୍। ମତେ ଡର ଲାଗୁଛି। ଆଉ ଏଇଟା ତନୁଜା, ମୁଇଁ, ମେଘା, ନିମା, ମହାରାଜ ବି ଆଇଲେ, କଥାବାର୍ତ୍ତା ହଉଥିଲୁ ବସିକିରି। କାମ୍ କେନ୍ତା କରୁଛନ୍ ଭୁତିଆର ମାନେ, କେତେ ଦିନ ଲାଗ୍ବା ସେଟା। କାଣା ଖାଉଛୁ କହ, କାଣା ଖାଉଛୁ କହ? କିଏ ଘିନିଦେଲା? କିଏ ଘିନିଦେଲା କହ? କାଁ କହିଲୁ ବାପୁକେ? 10-15 ଟଙ୍କାର ଚକୋଲେଟ୍ ଘିନି ଆନଲେ ମାହି, ମହାନ ଖୁସ୍। ତୋର ବାପା ରହି ନା ଦେବା, ଘିନି ନେବ ଚାଲ, ଘିନି ନେବ ଚାଲ। ଆଉ ଇନର୍ କଥାବାର୍ତ୍ତା ବି କୁଲର୍ ଲାଗି ଭଲସେ ଶୁନାବାର୍ ନାଇଁ ବେଲେ ମୁଇଁ ମ୍ୟୁଟ୍ କରିଦେଇଛେଁ। ବେଲେ ଏଇଟା ବନେଇକେ ବସ୍ଲୁ ଆମେ ପଙ୍ଖାନେ, ତାର୍ ପରେ ତ ନିଜର୍ ନିଜର୍ ଫେର୍ ଚାହା ପାଏନ୍ କରବାର୍ ଅଛି। ଆମେ ଟିକେ ଲେଟ୍ ନେ 6 ବଜିଆ ପିଇସୁଁ। ବେଲେ ତାର୍ ପରେ ଫେର୍ ଚାହା ପାଏନ୍। ସୁରୁଥି ନିଜେ ନିଜେ, ହଁ, ସୁରୁଥି ନିଜେ ନିଜେ ଛଅ ଛଅ ବାଲ୍ଟିନ୍ ପାଏନ୍ ଭରୁ। କେଡ଼େ କେଡ଼େ ବାଲ୍ଟି, ସେ ବଡ଼େ ବଡ଼େ ବାଲ୍ଟି ପାଏନ୍ ଭରୁ, ଛଅ ଛଅ ବାଲ୍ଟି ପାଏନ୍। ତାପରେ ଲାଇନ୍ ଲଗା, ଲାଇନ୍ ଲଗେଇ ଲଗେଇ ଝୁଲେ ଝୁଲେ ଖାନ୍ ମାରିକିରି, କେଡ଼େ କେଡ଼େ ଭାଗି ଖାଏ, ଯେତ୍କି ବାଲ୍ଟି ଖାଏ, ଯେତ୍କି ବାଲ୍ଟି। ହାତ୍ ଇନେ ରହିଯାଇଥିଲା, ଗୋଡ଼ ରହିଯାଇଥିଲା। ଭର୍ନୁ ସିନା, ଆରେ, ଏତ୍କି ବାଲ୍ଟି। କରି ବସଲି ବେଲେ କାଣା ରେ? ଇଟା ସାଫ୍ କରି ବସଲି ବେଲେ ଇଟା କାଣା ରେ? କାନି ସାଫ୍ କଲି ବେଲେ ଇଟା ତ ଘୁଆଁ। ଛି। ଆଉ ନିମା ଆମର୍ ପରାର୍ ଗୁଟେ ଜଲସେଇ ଭରୁଥିଲେ ଯେ ତାକର୍ ସାଙ୍ଗେ ଯାଇଥିଲା, ମୋର୍ ଜେଠେନ୍ ସାଙ୍ଗେ। ବେଲେ ଜଷ୍ଟ ଆସିଛେ, ଖାନା ଉନା ଖାଇଛେ ସେ। ଆଉ ଏଇଟା ମାହି ଚାଲ୍ ଉପର୍ ଯିମା, ଚାଲ୍ ଉପର୍ ଯିମା କହୁଥିଲା, ବେଲେ ଆମେ ମାହି ସାଙ୍ଗେ ଏଇଟା ଉପରେ ଆଇଛୁଁ, ଘାଏ ଉପରେ ବୁଲାବୁଲି କରମୁ। ଦେଖ हमर मौसम में आपको ऊपर देखेनु छा, तुम हमर मौसम देखि पारबो, कितनी सुंदर बादल होछे। କହିଦେ ମାଗୋ, କାଣା କରୁଛୁ? ହ୍ୟାଲୋ। କେନ୍ତା ଅଛ ଆପଣ ମାନେ? ମୁଇଁ ଗୋଟେ ଖାଇଦେଲି। ହଁ, ଖା। ହଁ ତ। ଚାବି ଚାବି ଖାଏସନ୍, ତାପ ତ ଗୋଟେ ବବଲ ବାହାରତେ। ବବଲ ବାଲା ଏ? ଚୁଇଙ୍ଗମ୍ ଏ। ଆଜ୍ ଟିକେ ମୁଡ଼୍ଟା ବଥଉଛେ କି ନାଇଁ, ଭଲ୍ ନାଇଁ ଲାଗ୍ବାର୍ ବେଲ ବେଲୁଲେ। ବାକି କିଛି ନାଇଁ କରେ, ଛୁଆମାନେ ଯାହା ତମେ ମୋର୍ ମାକେ ଟିକେ ତ ରଗଡ଼ି ନାଇଁ। ମାହି ଆମର୍ ରଗଡ଼ି ବି ଦେସି। ତ ଚାଲ, ଆଜ୍ ସନ୍ଧ୍ୟାନୁ ଭିଡିଓ ଷ୍ଟାର୍ଟ କରୁଛେଁ। ଆଜ୍ ସକାଲୁ ନାଇଁ କରିନ, ଆଜ୍ ଟିକେ ଭଲ୍ ନାଇଁ ଲାଗ୍ବାର୍ ମତେ କେନ୍ତା ଯେ ଫେର୍। ବେଲେ ସକାଲୁ ବି ମୁଡ଼୍ଟା ଦୁଖଉଥିଲା, ଏଛେନ୍ ବି ଦୁଖଉଛେ। ଆଉ ଆଜ୍ ଇଭିନିଂ ନେ ଷ୍ଟାର୍ଟ କରୁଛେଁ ବ୍ଲଗ୍ଟା। ପସନ୍ଦ ଆଇବା ବେଲେ ନିଶ୍ଚୟ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। तुई आज के पानी ना आनलू। କାଁ ପାନି ବେଟା? पानी ना आनलू, नहीं तो पीथी। छत पर के पानी देती? ओहो ना कह तो। ବେଲେ ମୁଇଁ ନା ପିକରି ତ ତଲେ ଯାଇଥିଲି, ଆମେ ଯେବେ ତଲେ ଯିମୁ, ଆମେ ଛାଡ଼ିକରି ଆମୁ। ଆଜ୍ 15 ଅଗଷ୍ଟ କରି ନା ଗଲା हमर ମାହି ନା ବେଟା, ସ୍କୁଲ ବନ୍ଦ ଥିଲା ତ। झंडा ऊंचा रहे हमारा विजयी विश्व तिरंगा प्यारा, କହେସନ୍? କାହିଁ ଯିସନ୍? ଝଣ୍ଡା ଉଞ୍ଚା କରି ତ କେନା ଯାଉଥିଲୁ ସ୍କୁଲ କେ, ତୁମର ସ୍କୁଲ କେ? ଆଉ ନି, ଆଉ ଗୀତ କହୁଥିଲ, ଡାନ୍ସ କରୁଥିଲ ନି? ସବୁ ବନ୍ଦ ହେଇଗଲା। ଆୟୁଷ ଯାଇଥିଲା ସ୍କୁଲ। ତୁଇ ଦେଖଲୁ? ଭିଡିଓ ଦେଖଲୁ, ଆୟୁଷ ଯାଇଥିଲା। କେନ? ପୁରତ୍ ଥି। ଆୟୁଷ ଘର ସ୍କୁଲ ଥି ଝଣ୍ଡା ଉଞ୍ଚା କରୁଥିଲେ। ଇସି ଘର ବି ନା ଯାଇ, ଆୟୁଷ ଯାଇଥିଲା ଖାଲି। ଭିଡିଓ ନା ଦେଖଲୁ ତୁଇ? ପ୍ରକାଶ ମାମୁ ଛାଡ଼ିଥିଲା। ହେଲେ ଗାଇସ୍ ମାନେ କହିଦେ, ତମେ 15 ଅଗଷ୍ଟ ମନାଲ କେ ଗାଇସ୍ ମାନେ କହିଦେଲେ। କାଁ? 15 ଅଗଷ୍ଟ ମନାଲ କେ ଗାଇସ୍ ମାନେ କହିଦେ। 15 ଅଗଷ୍ଟ ମନାଲ କେ ତୁମେ ଗାଇସ୍ ମାନେ? ଆମେ ତ ସ୍କୁଲ ନା ଯିବାର କହିଦେ। ଆମେ ତ ଏଥର ସ୍କୁଲ ନା ଯିବାର। କେବେ କେବେ ମତେ ପୁରା ଛୁଟି ଦେନେଲେ ନ, କେବେ ନା ଛୁଟି ଦେବା। ଆଉ କେବେ ନା କଲେ ହେଥି ଲାଗି କିଛି ଆଉ ଗୁଟେ ସ୍କୁଲ ପଠେଇ ନଉଛନ୍ ହେନକେ ବହୁତ ବହୁତ ବର୍ଷ। ଆନି? ଆମର ମାହିକେ ଏଥର ଗୁଟେ ସ୍କୁଲ ଥି ଦେବାର ବ୍ୟବସ୍ଥା କରାହଉଛେ। ସଜ୍ ସାଜ୍ କରୁଛୁ, ମାହି ଗୁଟେ ସ୍କୁଲ ଯିବା। ଆମେ ଖୁଦ୍ ଆଏ। ମତେ ପତା ନି କେନ୍ ରାସ୍ତା ସେ ଯାଇଛି ମା। ହଁ। ପତା ନାଇଁ? ପତା ହେଇଯିବା ବେଟା। ଜଲ୍ଦି ପତା ହେଇଯିବା। ଗୀତ୍ ଗୁଟେ ଗେଇନେ। ଏଥର କାଏ ଗୀତ୍ ଶୁନୁଛୁ ନି ତୁଇ? କାଏ ଗୀତ୍ ମାନେ ଶୁନୁଛୁ କା ବେଟା? इतनी शक्ति। ଲେ। एक मिनट, खाली 1 मिनट। ହଁ, ଲେ, 1 ମିନିଟ। ରୁକିଛେ। बोल, 2 मिनट। 2 मिनट, 2 मिनट ତ ଖାଇ ସାରବୁ। अच्छा, कोई बात नहीं, 2 मिनट रुकी ଯିମା। ହେ ଚିଡ଼ିଆ କା ବଚ୍ଚା ମରିଗଲା, ହେ ନି? ମୁଇଁ ପକେଇ ନେଇଛେଁ। ଆର୍ ଚିଡ଼ିଆ କେ ବଚ୍ଚା ଥିଲେ, ହେଟା କେ ନେଇଗଲା? କେ ନେଇଗଲା? ସାଧୁ। ସାଧୁ ବାବା ନେଇଗଲେ। ହେଟା ବହୁତ ବଚ୍ଚା ଆମେ ନେଇଥିଲୁ। କେତେଟା ବଚ୍ଚା ଥିଲେ କି? ଛଅ। ଏକ, ਦੋ, ତିନ୍, ଚାର୍, ପାଞ୍ଚ, ଛଅ। ବେଲେ ଗୁଟେ ହିଁ ନେବାର୍ କେ କହିଥିଲି ମୁଇଁ, ଗୁଟେ ନାଇଁ ନେଲେ, ଆଉ ମୁଇଁ ଧରିଥିଲି ବେଲେ ଡଗି ନେଲା କି ପଡ଼ିଗଲା। ହଁ। ତୁଇ ଚାଚାକେ ମୁଇଁ ମାରି ନେଇଛେ କହୁଥିଲୁ କେନି? ମୁଇଁ ମାରିଦେଲି ଚାଚା କହୁଥିଲୁ। କହୁଥିଲି। ତୁଇ ଚିଡ଼ିଆର ମର୍ଡର କରିଦେଲୁ। ତୁଇ ବି ତ ମର୍ଡର କରିଛୁ। ମୁଇଁ ମର୍ଡର ନା କରିବା। ଦାନ୍ତେ ରହୁଛି। କାହିଁ ଚାବୁଛୁ? ଚୁସି ଚୁସି ଖା। ଠିକ୍। चल, अब गा। କାଣା କହେମି? अब गाना गा। इतनी शक्ति नहीं वो। जय କରିକି। इतनी शक्ति हमें दे ना दाता, मन का विश्वास कमजोर होना। हम चले देख के रास्ते पे, हमसे भूल कर भी कोई भूल होना। Very good. ଆମର୍ ମାହି ଯେନ୍ଟା ଦେଖ୍ସି କିନି ପୁରା ମନେ ରଖ୍ସି, ୟାଦ୍ କରସି ନା ବେଟା। ହଁ, ଭେରି ଗୁଡ୍। ଏମା, ହେଟା କେନ୍ତା ହେନ୍ତା ବନେଇଛନ୍? କାଣା କେ ଗୋ? ହେଟା ଯେନ୍ ରଖିଛ, ହେଟା କେନ୍ତା ବନେଇଛନ୍? କେନ୍ଟା କେ? ହେଟା କେ କେନ୍ତା କରି ବନେଇ ନେଇଛନ୍? ପ୍ଲାଷ୍ଟିକ୍ ଟଙ୍କି? ହଁ। ପାନି ଷ୍ଟୋର୍ କରସନ୍ ସେଟା ଏତେ। ମମ୍ମି, ପ୍ୟାସ୍ ଲାଗୁଛେ। ହେଟା ଗନ୍ଦା ପାନି, ଘରେ ପିଇଛନ୍ ପାନି ଅଚ୍ଛା ବାଲା। ଯିମା ଚାଲ୍ ତଲକେ। ନାଇଁ ଗୋ, ମୁଇଁ ନେଇକିରି ଆନସି। ତୁଇ ବାପା ସାଙ୍ଗେ ଚାକଲେଟ୍ ଘିନିଥିଲୁ? କେତେଟା ଆନିଥିଲୁ? ମୁଇଁ ଚୁଇଙ୍ଗମ୍ ଖାଇମି କହିଲି ବେଲେ ହେମାନେ ତ ଆଉ ଗୁଟେ ଚୁଇଙ୍ଗମ୍ ଦେଇନେଲେ, ହେ ଦୁକାନ ବାଲେ। ହେତି ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ପାଞ୍ଚ ଠୁ ଥିଲା। ପାଞ୍ଚ ଠୁ ଥିଲା? ମତେ ଗୁଟେ ଦେଲୁ, ତୁଇ ଚାର୍ ଠୁ ଖାଇଲୁ। ଗୁଟେ ନା ଦେମି ରେ, ତୋର୍ ମୁଡ୍ ଦେଖଉଛେ। ଚାଲ୍, ତଲକେ ଯିମା। ନାଇଁ ଗୋ, ଟିକେ ଘା ଘଣ୍ଟେ ରୁକମା ନ ଗୋ। ଦେଖ, ଆମର ମୌସମ କେତେ ସୁନ୍ଦର ଅଛେ। ଚିଡ଼ିଆ ମାନେ କେତେ ଉଡି ଉଡି ଯାଉଛନ୍। ଚିଡ଼ିଆ ନା କନ୍, ପାରା ଆଉ ନାଇଁ ତ କାଣା କହେସନ୍, ଦେଖ ପାରା ଉଡ଼ିକିରି ଯାଉଛନ୍। ପଢ଼ବୁ ଗୋ, କେନ୍ତା ବସିଛୁ ଯେ? ପଢ଼ବୁ, ଉଠ। ଏନ୍ତା ଦେଖସନ୍, ଇତି ଦେଖ, ଟିଭି ବହୁତ ତ ଅଛି, ମୁଇଁ ଡେଗି ପାରସି। ନାଇଁ ବେଟା, ଧୀରେ ଧୀରେ ଉତରସନ୍, ଗୋଡ଼ ହାତ ଭାଙ୍ଗି ଯାଉଛି। ଗୋଡ଼ ହାତ ତ ଭାଙ୍ଗି ଯାଏସି, ମତେ ବି ପତା। ପତା ଅଛେ ତ ଫେର୍ କାଏଁ ହେନ୍ତା ବଦମାସି କରୁଛୁ? ଅଛେ, ଅଛେ, ଧୀରେ ଧୀରେ ଉଠ। ମୁଇଁ ଖେଲସି ଗୋ। ପାପିକେ ଦେଖିଆ। କଇଛେ? ଏ ବୋ, ତୁମେ ଏନକେ କାଁ କରୁଛ? ମୁଇଁ ନା ଜାନୁଥିଲି ରେ। ଏ ବୋ, କାଁ? ମୁଇଁ ଉପରେ ଟହେଲୁଛେ କହିଦେ। अभी तक शुरू से ଆଇଛେ, ଇତନି ଥକି ଥକି ମୁଇଁ ଫେର୍ ସେ ଆମେ ବାରି ଆଡ଼କେ। ଏଇଟା ଆମର ଆଲବେଷ୍ଟର, ଏଇଟା ଇଠି। DTH antenna. TV ଚଲସି, ମୁଇଁ କିଛି ଖରାପ ତ କରିନାସି ବେଲା ଟିଭି। ଦେଖ ଗାଇସ୍ ଲୋକ୍, ମୁଇଁ କେନ୍ତା ଏକ୍ସରସାଇଜ କରମି। ଏ ମତେ ତ ଖାଇବାର କହୁଛି, ମୁଇଁ ଏକ୍ସରସାଇଜ କରମି। ଜଲଦି ଆନିଥିଲେ ନା? ଚାଲ ଯିମା ଏଥର ତଲକେ। ଯିମା। ଖାଇବା ନାଇଁ ନା, ଗୁପଚୁପ୍ ନେଇଛନ୍। ତନ୍ ଯାକ ଆମର୍ ମନ୍ ଲାଗୁଥିଲା। ହେଲେ ସେମାନେ ଖାଇ ବି ଯାଇଛନ୍, ତାଲି ଆନବେ ବି। ଆରେ ତରେ ଫେର୍ ଗୁପଚୁପ୍ ଖାଏମା। ଏ ମା, ଦେ, ଗୋଟେ ଦେ ତ। ଚାଲ, ଚାଲ, ଚାଲ। ବାକି ଫଟାଫଟ। ଆଉ ଏଠି ଛୁଆମାନେ ଗୁପଚୁପ୍ ଖାଇଥିଲେ, ଗୁପଚୁପ୍ ନାଇଁ ପାଇଲେ ବେଲେ ମୁଢ଼ି ଆନିଛନ୍। ସାଜିଲା ସେ ମୁଢ଼ି ବନାଲାଟା। ତନୁଜା ଆମର ଗୁପଚୁପ୍ ଆନିଦେବ କହିଥିଲା, ଛୁଆମାନଙ୍କୁ ନାଇଁ ପାଇଲେ। ନ ମୋର୍ ଲାଗି ପାଇଲେ, ନ ତନୁଜା ଲାଗି ପାଇଲେ ବେଲେ କାଁ କାଁଟା ଆନିକିରି ଆଇଛନ୍। ତାର୍ ଚାଚି ଲାଗି ବି ମୁଢ଼ି ଆନି ଦେଇଛନ୍, ମୋର୍ ଲାଗି ବି ଆନି ଦେଇଛନ୍। ତ କେତେ ଲୋକ୍ ପଚରୁଛନ୍ ତୁମର୍ ଦେରେନ୍‌କେ କେତେ ମାସ୍ ହେଲାନ ବୋଲି, ତ 4 ପ୍ଲସ୍ ଏଇଟା। ଏଛେନ୍ ବନୁଛେ ଆମର୍ ରାତିର ଖାନା। ଭାତ୍, ଦାଏଲ୍ ହେଲାନ, ପତାଲ୍ ଭଜା, ଭେଣ୍ଡି ଭଜା ବସିଛେ। ବହୁତେ ଭେଣ୍ଡି ଆନିଥିଲେ, ଏଇଟା ଭାଜି ଦଉଛେ ଆଉ ପତାଲ୍ ଖଟା। ଆଉ ଆଏଜ୍ ଯାଉଛନ୍ ତାର୍ ବାପା ବୁକିଂ କୋଇଲିକୁ ଘର୍। ତ ଏଛେନ୍ ଖାଇକିରି ଯିବେ, ୟା ତ ବିନ୍ ଖାଇକିରି ବି ପଲାବେ ଟାଇମ୍ ହେଇଗଲେ। ସେମାନେ ବାହାରନ୍ ନିହେଁ। ଆମର୍ ଚାଲିଛେ ରନ୍ଧା ବଢ଼ା, ଆଉ ଏଛେନ୍ ବଜଲାନ 8 ବଜିକିରି 10 ମିନିଟ୍ ହେଇଛେ। ରାତିନ ବାହାରବେ ସେମାନେ ସକାଲୁ ଜଲ୍ ଚଢ଼ାବାର୍ ଲାଗି। ଆଉ ମାହି ଆସିଗଲା। କାଁ ଦେଇଥିଲୁ ମାହି? କିଏ କିନିଦେଲା କୁରକୁରେ? ଦାନ କରିନେଲୁ। ଯେ କିନିଦଉ, खाना से मतलब रखा କହିଦେ। ମାହି ରେ। ଠିକ୍ ଆ। ନିମା ଦେଖିଛେ ହେଟା। ଠିକ୍ ଆ। ନିମା ଦେଖିଛେ। ତୋରଟା ଆଚ୍ଛା ଲାଗବା ନେ। ନିମାଟା ହେତନି ଆଚ୍ଛା ନା ଲାଗେ। ଆଉ ଇଟା ବାହାରଲେ ତାର୍ ବାପା କୋଇଲିକୁ ଘର୍, ଗାଡ଼ି ଲଗେଇ ଯାଉଛନ୍, ଫେର୍ ଖାଇ ଆସବେ ଟାଇମ୍ ଥିଲେ। ଆଉ ରନ୍ଧା ବଢ଼ା ସରଲା ପରେ ପହେଲା ମୋର୍ ଶାଶ୍‌କେ ଇଟା ଦେଇ ଦେଇଛେ, ଖାଉଛନ୍। ଆଉ ଇଆଡ଼େ ଇତାକୁ ବି ବସେଇ ଦେଇଛେ ତିନି ବହେନ୍‌କେ, ଏମାନେ ଖାଇଦେବେ। ତାର୍ ପରେ ତାର୍ ବାପା ଆସିଯିବେ ଖାଇ, ସେ ଫୋନ୍ କରିଛନ୍, ଟିଫିନ୍ ଥି ଭରି ଦେଇଥା, ନାଇଁ ହେଲେ ଧରିକିରି ପଲାମି କହିକିରି। ବେଲେ ତେହିଁ ଲୋକ ଦେଇଦେସି, ତାର୍ ପରେ ଦେଖମି ଟିକେ ଆଉ ଟିଫିନ୍ ଥି ଭରମି, ଆଉ ଯଦି ଆସିବେ ବେଲେ ତ ଖାଇକିରି ପଲାବେ, ନାଇଁ ହେଲେ ଜଲ୍ଦି ଥିବା ଚଢ଼ିକିରି ଆଇବେ ସେମାନେ ମଟର୍ ଥି ସିଧା ବେଲେ ଟିଫିନ୍ ଥି ନେଇକିରି ପଲାବେ। ତ ଟିଫିନ୍ ଟୁଫୁନା ବହରେଇକିରି ଧୁଇ ଦେଇଛେଁ ରଖା ହେଇଥିଲା ବେଲେ। ଆଉ ଏତାକର୍ ବି ବାଢ଼ିକିରି ମାନେ ଚଲିଛେ ତାକର୍ ଖାନା ପିନା। ଭାତ୍ ତୁନ୍ ମୁଇଁ ବହରେଇ ଦେଇଥିଲି, ମୋର୍ ଶାଶ୍‌କେ ଦେଇଗଲି ବେଲେ ଏମାନେ ବାଢ଼ି ବାଢ଼ିକି ତାକର୍ ଖାଉଛନ୍। ଆଉ ତାର୍ ବାପା ଏବେ କାଲିକେ ରାତି ଯିବେ ସେମାନେ, ଜଲ୍ ଚଢ଼ାବେ ସକାଲୁ, ଆଉ 10-11 ବଜେ ଆସବେ ସେମାନେ ସକାଲେ ଆରେ ଦିନେ। ତ ଚାଲ ଖାନା ପିନା ଖାଇକିରି ଫିର୍। ତ ଚାଲ, ଛୁଆମାନେ ଖାଉଛନ୍, ତାର୍ ପରେ ତାର୍ ବାପା ଆସବାକେ ମୁଇଁ ଟିକେ ଟାକମି। ତାର ସଭେ ଖାଇ ଖୁଆ ସାରଲେ ଫିର୍ ମଜା ଘଷା, ପୁଛା ପୁଛି, ଧୁଆ ଧୁଇ କେତେ କବାର୍ ଥିସି। ତ ସବୁ ସାରଲା ପରେ ଫିର୍ ଭେଟମା। ଆଉ ଏଇଟା ସବେ ଖାଇସାରିଲା ପରେ ଆମେ ବାହାରିଛୁ ଦୁଇ ଲୋକ। ଏଇଟା ଖାଇ ଖୁଆ ସାରିଲା ପରେ ଭିଡ଼ିଓ, ମାଜି ଘଷି ସାରିଲା ପରେ ଫେର୍ ବେଡ୍ ବୁଟା ଫେର୍ ବେଡସିଟ୍ ଅଲଗେଇକିରି ଅଲଗାଟା ଗସଉଥିଲୁ ଆମେ। ଆଉ ସରଲା ସବୁ କବାର୍। ମାହି ଇଟା ଟିଭି ଦେଖୁଥିଲା, ତାର୍ ପରେ କହୁଛେ ମୋବାଇଲ୍ ଦେଖମି ଦେ, ଆଉ ଏଇଟା ଭିଡ଼ିଓ କରିଦଉଛେ ସେ। ମୁଇଁ ଭିଡ଼ିଓ କରିଦେମି ଦେ କହେଲା, ଆଉ ଏଇଟା ବେଡସିଟ୍ ଅଲଗେଇ ଫେର୍ ବେଡସିଟ୍ ଗସାଲି, ତକିଆ କଭର୍ ଫଭର୍ ସବୁ ଚେଞ୍ଜ କରାହେଇଥିଲା। ଆଉ ତାର୍ ପରେ ଲଗାମା ମଚ୍ଛରଦାନୀ। ବିନା ମଚ୍ଛରଦାନୀକେ ଆମର ଏନ ଶୁଇ ବି ନାଇଁ ହୁଏ। ତ ଏତ୍କି ଆଜର ବ୍ଲଗ୍ଟା। ସବୁ କବାର୍ କାମ୍ ସରଲା, ମଜା ଘସା ବି ସରଲା, ଖାଇକିରି ଏଥର ଶୁଇବାର୍ ଏ। ତ ଚାଲ, ଆଜିର ଭିଡ଼ିଓଟି ଯଦି ପସନ୍ଦ ହେଇଥିବା ବେଲେ ଲାଇକ୍ କରବ, ସେୟାର କରିଦେବ ନିଜର ମାନଙ୍କର ସାଙ୍ଗେ, କମେଣ୍ଟ କରବାଟା ନାଇଁ ଭୁଲାବ। ଆଉ ଯେନ୍ ମାନେ ନୂଆ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରିନେବ। ଆଉ ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ଦବାବାଟା ବି ନାଇଁ ଭୁଲବ, ଯେନ୍ଥିର୍ ଲାଗି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ତୁମର ମାନକେ ଯିବା। ତ ଚାଲ, ଆଜିର ଭିଡ଼ିଓଟା ଏତ୍କି ନ। ଫିର୍ ନୂଆ ନୂଆ ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେବା। ଆଉ ଡେଲି ଏନ୍ତା ଆମର ଭିଡ଼ିଓକେ ଫୁଲ୍ ୱାଚ୍ କରୁଥିବ। ଭିଡ଼ିଓକେ ପୁରା ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ବନ୍ଦ କରିନେମି। ଚାଲ, ଦର୍ଶନା ପଟିଆ ଦଶା ଦୁସି ସରଲା। ଆଉ ତାରା ପାନେ ବୁକିଂ ଯାଇଛନ୍, ବୋଲବମ୍ ବାଲା ମାନେ ଯାଇଛନ୍ କୋଇଲି ଘର। ଆଉ ନିମା ଆମର୍ ଯିବା କାଏଲ୍ ତାର୍ ଆଡମିସନ୍ ଲାଗି ବିଲାସପୁର। ତ ଜଲ୍ଦି ଟିକେ ଖାଇ ପିଇକିରି ଶୋଇଛନ୍। ତାର୍ ବାବା ବି ନାଇନ, ତାର୍ ବାପା ନାଇଥିଲେ ଜଲ୍ଦି ଉଛରି ଯାଏସି, ସେ ଖାଇକିରି ପଲାଲେନ। ତ ସବୁ ମଜା ଘସା ସବୁ ସରଲା ପରେ ଫେର୍ ଦଶା ଦୁସି ବି ସରଲା, ଦେଖାଲି ମୁଇଁ ଭିଡ଼ିଓରେ। ଆଉ ଚାଲ, ଏଥର ପସନ୍ଦ ଆଇଛେ ବେଲେ ଆମର୍ ଭିଡ଼ିଓଟା ଲାଇକ୍, ସେୟାର ଆର୍ କମେଣ୍ଟ କରିଦେବ, ନା ପାସରିବ। ଆଉ ନୂଆ ନେକ୍ସଟ ଭିଡ଼ିଓ ଥି ଫେର୍ ଦେଖା ହେବା। ନମସ୍କାର, ଗୁଡ୍ ନାଇଟ୍।